ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍, ଆଉ କମେଣ୍ଟ ବକ୍ସରେ କମେଣ୍ଟ ମାନେ ଲେଖୁନ୍। କିଛି ଇନଫରମେସନ୍ ପାଇକରି ଆପଣମାନଙ୍କୁ ଜଣାବାର୍ ଲାଗି କିଛି ଦିନର ଗ୍ୟାପ୍ ପରେ ମୁଇଁ ଫେନି ଥରେ ସୋନପୁର ରେଲୱେ ଷ୍ଟେସନରେ ଅଛେଁ। ଆଉ ଦେଖୁନ୍, ଇଟା ତ 3 ବଜେ ଆସିଛେ ଆମର୍ ସୋନପୁର ଭୁବନେଶ୍ୱର, ଭୁବନେଶ୍ୱର ସୋନପୁର ଆମର୍ ଏକ୍ସପ୍ରେସଟା, ଯେନ୍ଟା କି କାଲକେ ମାନେ ଆଫ୍ଟରନୁନ୍ 1 ବଜେ ଛାଡ଼ବା ଭୁବନେଶ୍ୱରକେ। ଆଉ ଇ ଭିତରେ ଆମର୍ ସୋନପୁର ରେଲୱେ ଷ୍ଟେସନରୁ ତିନ୍ ଯୋଡ଼ା ପାସେଞ୍ଜର ଟ୍ରେନ୍ ବି ଚାଲଲାନ ବଲାଙ୍ଗୀର ତକ୍। ଆଉ ଟାଇମିଂରେ କିଛି ଗଡ଼ବଡ଼ ଥିଲେ ବି ଏକାଥରକେ ସବୁ ସୁବିଧା ମାନେ ମିଲି ନାଇଁ ପାରେ। ଆଉ ଯାହା ବି ଯେନ୍ ବର୍ତ୍ତମାନ ଆମର୍ ସୋନପୁର ରେଲୱେ ଷ୍ଟେସନରୁ ପାଖାପାଖି ଆମେ ପୁରୀକେ ଡାଇରେକ୍ଟ ଟ୍ରେନ୍ ପାଇଲା, ଭୁବନେଶ୍ୱରକେ ଡାଇରେକ୍ଟ ଟ୍ରେନ୍ ପାଇଲା। ତାର୍ ବାହାରେ ବରଗଡ଼, ସମ୍ବଲପୁର, ଅନୁଗୁଳ, ଢେଙ୍କାନାଳ ରୁଟ୍ରେ ଯେହେତୁ ଯାଉଛେ, ସମସ୍ତଙ୍କର ବୋଧହୁଏ ପୁରା 100% ସୁବିଧା ନାଇଁ ହେଲେ ବି ବହୁତ ପରିମାଣରେ ଲାଭବାନ ହେଉଥିବେ ବୋଲି ଆମର ମାନଙ୍କର ଆଶା। ଆଉ ଟିକେ ଭଲ୍ ହେଇଥିତା ଯଦି ଆମର୍ ସୋନପୁର ସାଇଡ଼ରୁ ସକାଳୁ ଟ୍ରେନ୍ଟା ଯାଏତା ବେଲେ। କେନ୍ତା ବେଲେ ଯେହେତୁ କ୍ୟାପିଟାଲ ସିଟିକି ଯାଉଛେ, ଆମର୍ ଇନର୍ ବହୁତ ଲୋକର୍ କାମ ମାନେ ଭୁବନେଶ୍ୱରରେ, କଟକରେ, ମେଡ଼ିକାଲ କାମ ହେଲା କି କୋର୍ଟ କାମ ହେଲା କିମ୍ବା କୌଣସି ବି ଅଫିସିଆଲ କାମ ଲାଗି ଆମକୁ ଯେନ୍ ଯିବାର୍କେ ପଡ଼ୁଛେ, ସେଟା ବହୁତ ଫାଇଦା ହେଇପାରତା। କିନ୍ତୁ 1 ବଜେ ଯାଉଛେ, ଆଉ 1 ବଜେ ରାତିର୍ 9:45ରେ ପହଞ୍ଚୁଛେ, ଯେନ୍ଥିର୍ ଲାଗି ରାତି ରହିକରି ମାନେ ନେକ୍ସଟ ଡେ, ତାର୍ ଭେରି ନେକ୍ସଟ ଡେରେ କାମ କରା ପଡ଼ୁଛେ। ଆଉ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଇ ଭିତରେ ଆମେ ଦଶପଲ୍ଲା, ଝାରମୁଣ୍ଡା, ପୁରୁଣାପାଣି, ବୌଦ୍ଧ, ଆମର୍ ସୋନପୁର, ଖମ୍ବେଶ୍ୱରୀପାଲି, ଝାରତରଭା, ବିଛୁପାଲି, ପ୍ରାୟ ସବୁ ଷ୍ଟେସନକେ, ତାର୍ ବାହାରେ ଆମର୍ ଯେନ୍ ଆଉ ଗୁଟେ ଷ୍ଟେସନ ଚମ୍ପାପୁର ବନୁଛେ, ଚମ୍ପାପୁର ଷ୍ଟେସନକେ ବି କଭର କରିଛୁଁ। କିନ୍ତୁ ସବୁ ଷ୍ଟେସନରୁ ମତେ ସବୁ ଦୃଷ୍ଟିରୁ ଦେଖଲେ ସବୁଠାନୁ ଭଲ୍ ଲାଗଲା ଦଶପଲ୍ଲା, ବର୍ତ୍ତମାନ ତକ୍ ଯାହା ବନିଛେ। କିନ୍ତୁ ଆମେ ଆଶା କରୁଛୁଁ ସୋନପୁର ଷ୍ଟେସନ ଯେନ୍ତା ଟିକେ ଝଟପଟରେ ବନେଇ ଦିଆହେଲା। ଝଟପଟରେ ବନାବାର୍ ଲାଗି ବହୁତଟେ କାମ ବର୍ତ୍ତମାନ ବି ଇନକମ୍ପ୍ଲିଟ୍ ଅଛେ। ଆପଣମାନେ ଷ୍ଟେସନକେ ଯଦି ଆସୁଥିବେ, ଜାଣି ପାରୁଥିବେ, କମ୍ ସେ କମ୍ ଆହୁରି ବହୁତ ଦିନ ଲାଗ୍ବା ଇ ଷ୍ଟେସନକେ ଗୁଟେ ପୂର୍ଣ୍ଣାଙ୍ଗ ଷ୍ଟେସନ କରବାର୍ ତକ୍। କିନ୍ତୁ ରେଲୱେ ତରଫରୁ ଯେନ୍ ଟ୍ରେନ୍ ମାନେ ଦିଆହେଇଛେ, ବହୁତ ବଢ଼ିଆ, ମାନେ ଭଲ୍। ଆମର୍ ଯେହେତୁ ସୋନପୁର ଜିଲ୍ଲାରୁ ରେଲୱେ କନେକ୍ଟିଭିଟି ନାଇଁ ଥାଏ ପୂର୍ବ ଓଡ଼ିଶାକେ, ବିଶେଷ କରି ଆମର୍ ହୋଲି ସିଟି ପୁରୀ ହଉ କିମ୍ବା କ୍ୟାପିଟାଲ ସିଟି ଭୁବନେଶ୍ୱରକେ, ଯେହେତୁ ଆମେ ସମସ୍ତେ ଆରାମରେ ଯା ଆସ କରିପାରୁଛୁଁ। ଆଉ ଆଗକେ ବି ଆଶା କର୍ମା ବହୁତଟେ ଟ୍ରେନ୍ ଚାଲବା। ତାର୍ ବାହାରେ ବହୁତ ଲୋକଙ୍କର ଏଠାନେ ଲୋକମାନେ ଯେନ୍ କଥା ହଉଛନ୍, ଷ୍ଟେସନକେ ଯେନ୍ମାନେ ବୁଲି ଆସୁଛନ୍, ସମସ୍ତଙ୍କର ଡିମାଣ୍ଡ ଯେ ରାୟପୁରକେ, ରାୟପୁର ଯେହେତୁ ଆମର୍ ଗୁଟେ ବିଜନେସ୍ ହବ୍ ଏ, କମର୍ସିଆଲ ସେଣ୍ଟର, ତ ପଶ୍ଚିମ ଓଡ଼ିଶାର ବହୁତ ଲୋକ ଆମର୍ ରାୟପୁର ଉପରେ ବେପାର ବଣିଜରେ ଡିପେଣ୍ଡ କରସନ୍। ତ ସମସ୍ତଙ୍କର ଗୁଟେ ଆଶା ଅଛେ ଯେ ରାୟପୁରକେ କନେକ୍ଟିଭିଟିଟେ ହେଲେ, ରାୟପୁରକେ ଟ୍ରେନ୍ଟେ ଚଲଲେ ଅତି କମରେ ଯେନ୍ତା ଭୁବନେଶ୍ୱରକେ ଇଣ୍ଟରସିଟିଟେ ଚାଲୁଛେ, ଏନ୍ତା ସମସ୍ତଙ୍କର ବହୁତ ସୁବିଧା ହେବା। ଏଟା ଲୋକମାନଙ୍କର ମତ। ଦେଖୁନ୍, ଆମର୍ ଫୁଟ୍ ଓଭର ବ୍ରିଜ୍, ଆମର୍ ସୋନପୁର ରେଲୱେ ଷ୍ଟେସନର ଫୁଟ୍ ଓଭର ବ୍ରିଜ୍, ଯେନ୍ଟା ଜଷ୍ଟ ଖାଲି ମାନେ ଛାତଟା ପକେଇ ଦିଆ ହେଇଥିଲା ଆମର୍ ଗିର୍ଡର ଲଞ୍ଚିଂ ପରେ। ଉପରେ ବହୁତଟେ କାମ ଅଛେ, ସେ କାମ ମାନେ ସବୁ କରୁଛନ୍। ୱେଲ୍ଡିଂ କାମ ହେଲା, ଅନ୍ୟ କାମ ମାନେ ବି କରୁଛନ୍। ଆଉ ଆପଣମାନେ ଯେତେବେଲେ ବି ଷ୍ଟେସନକେ ବୁଲି ଆସୁଛନ୍, ସତର୍କ ହେଇକରି ଯିବା ଆସବାର କରବେ। ତାର ବାହାରେ ବର୍ତ୍ତମାନ ରେଲୱେ ଷ୍ଟେସନରେ ଇ ଫୁଟ୍ ଓଭର ବ୍ରିଜ୍ର କାମ ହଉଛେ। ଆମେ ତ ଗୋଟେ ଅଡ୍ ଟାଇମ୍ରେ ଆସିଛୁଁ, ଜାଣି ନାଇଁ ପାରି, କିନ୍ତୁ ଏବେ ଆଉ କିଛି କାମ ବୋଧହୁଏ ନାଇଁ ହେବାର୍, ଇନକମ୍ପ୍ଲିଟ୍ ହେଇକରି ଅଛେ। ଆଉ ବର୍ତ୍ତମାନ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଆପଣମାନେ ଦେଖୁଥିବେ ବିଭିନ୍ନ ନ୍ୟୁଜ୍ ମିଡ଼ିଆ ମାଧ୍ୟମରେ, ନ୍ୟୁଜ୍ ଚ୍ୟାନେଲ୍ ମାଧ୍ୟମରେ ଯେ ଇଷ୍ଟ କୋଷ୍ଟ ରେଲୱେନୁ ଆମର୍ ଇନ୍ସପେକ୍ସନରେ ଯେନ୍ ଆସୁଛନ୍, ତାଙ୍କର୍ ବାଇଟ୍ ମାନେ ଆମେ ବି ଦେଖୁଛୁଁ। ସେମାନଙ୍କର କହିବାର ଅନୁସାରେ ନଭେମ୍ବର, ଡିସେମ୍ବର 2025, 2025 ଲାଷ୍ଟ ତକ୍ ମାନେ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟ ପୂର୍ଣ୍ଣାଙ୍ଗ ଭାବେ କମ୍ପ୍ଲିଟଲି ପୁରା କାର୍ଯ୍ୟକ୍ଷମ ହେବା ବୋଲି ସେମାନେ ମାନେ ଦମ୍ଭୋକ୍ତି ପ୍ରକାଶ କରୁଛନ୍। ଆଉ ବୌଦ୍ଧ ଜିଲ୍ଲାରେ ବି ପ୍ରାୟ ପ୍ରତ୍ୟେକ ଜାଗାରେ, ବହୁତଟେ ଜାଗାରେ ଆମେ ଅବଜର୍ଭ କଲୁ, ଗ୍ରାଉଣ୍ଡ ଲେଭେଲରେ ସବୁଆଡ଼େ କାମ ଚାଲିଛେ। ଆଉ ଯେନ୍ ରେଟ୍ରେ ପ୍ରୋଗ୍ରେସ୍ ହଉଛେ କାମର, ଲାଗୁଛେ କି ସତେ ତାଙ୍କର କଥା ସତ୍ ହେଇଯିବା। ଆଉ କିଛି ବର୍ତ୍ତମାନ ଆମର ପାଞ୍ଚଟା ଟ୍ରେନ୍ ଚାଲିଲା ପରେ ଆଉ କିଛି ମାନେ ଆମର ସୋନପୁର ରେଲୱେ ଷ୍ଟେସନରୁ ମାନେ ରିଗାର୍ଡିଂ ଟ୍ରେନ୍ ଚାଲବାରଟା କିଛି ଇନଫରମେସନ୍ ନାଇନ। ଯାହା ଟିକେ ମାନେ ଏଇ ଯେନ୍ ଫୁଟ୍ ଓଭର ବ୍ରିଜ୍ କାମ ହଉଛେ। ଆଉ ବର୍ତ୍ତମାନ ଫୋକସ୍ କରାହଉଛେ ଆମର, ଆପଣମାନେ ଆଗଆଡ଼େ ଦେଖିପାରୁଥିବେ, ଛିନଛାନ ଡୁଙ୍ଗରିରୁ ଅପ୍ ଟୁ ତେଲନଦୀ ବ୍ରିଜ୍ 2-2.5 କିଲୋମିଟରର କାମକେ ବର୍ତ୍ତମାନ ବେଶୀ ଧ୍ୟାନ ଦିଆହଉଛେ। ଆର୍ ସିଆଡ଼େ କାମ ଚାଲିଛେ। ଯେହେତୁ ମାନେ ଡିଜେଲ ଇଞ୍ଜିନ୍ର ଟ୍ରାଏଲ୍ ରନ୍ଟେ ହେଇସାରିଲାନ, ସିଆଡ଼େ ବର୍ତ୍ତମାନ ଫୋକସ୍ କରାହଉଛେ। ଆଉ ସିଆଡ଼ର କାମକେ ବେଶୀ ଧ୍ୟାନ ଦେବା ହଉଛେ। ଆଉ ବୋଧହୁଏ ଏପ୍ରିଲ ଲାଷ୍ଟ ତକ୍ ଝାରମୁଣ୍ଡା ରେଲୱେ ଷ୍ଟେସନକେ ସ୍ପିଡ୍ ଟ୍ରାଏଲ୍ ରନ୍ ହେଇପାରେ, ଯାହା ଆମର ପାଖେ ଜାନକାରୀ ଅଛେ। ଏପ୍ରିଲ ଲାଷ୍ଟ ତକ୍ ହେଇଯିବା ଝାରମୁଣ୍ଡା ରେଲୱେ ଷ୍ଟେସନରେ। ଦେଖୁନ୍, ଆମର ଷ୍ଟେସନ ବିଲ୍ଡିଂର ଉପରେ ସ୍କାଇଲାଇଟ୍ ଦିଆହେଇଥିଲା, ଆଉ ଯେନ୍ ସ୍କାଇଲାଇଟ୍ କି ଦୁଇଟା ସାଇଡ଼୍ରୁ ବୋଧହୁଏ ଖସରି ଯାଇଛେ। ଆଉ ଜଲ୍ଦି ଜଲ୍ଦି ସେଟା ଠିକ୍ କରବେ ବୋଲି ଆଶା କର୍ମା। ଆଉ ଆପଣମାନେ ସବୁବେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ପ୍ରତ୍ୟେକ ଭିଡ଼ିଓ ଦେଖୁଥାଉନ୍। ଯେକୌଣସି ସମୟରେ ଯାହା କିଛି ଇନଫର୍ମେସନ୍, ଜାନକାରୀ ମୋର୍ ପାଖ୍କେ ଆସ୍ବା କିମ୍ବା ମୁଇଁ ଯଦି ଜାଣିପାରମି କିମ୍ବା କାର୍ ପାଖେ ଯଦି ଇନଫର୍ମେସନ୍ ଥିବା, ଆପଣମାନେ କମେଣ୍ଟ ବକ୍ସରେ ଲେଖ୍ବେ, ମୁଇଁ ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଜଣାମି। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।